ତ ହେଲୋ ଗାଇସ୍, କାଁ ହେଲା ଯେ ହମର 2-4 ଦିନ ହେଲା ପାଏନ୍ ବସବାର୍ ନି କେନ୍ତା ଯେ। ଦେଖ ତ ହୋ, କେ କେ ପାଙ୍ଗି ଦେଇଛନ୍ କେନ୍ତା, ନଜର ନୁଜର ଲାଗିଛେ, ଦେଖ, ଖାପ୍ ନି ପାଏବାର୍। ଏ 2-4 ଦିନ ହେଲା କେନ୍ତା ପାଏନ୍ ବସବାର୍ ନି ହମର, ଦେଖୁଛ ନି ନା, କହିଦେ। ହଁ। ପାଏନ୍ ବସଲେ କହିଦେ, ହେଁ? ଫଲା ହେଲେ ଜଗେଇ ନି ପାରବାର୍ ହୋ, କିଛି କରି ନି ପାରବାର୍, ଏନ୍ତା ପାଏନ୍। ବସଲା କେ ହୋ, ବସଲା କେ ହୋ। ଗାଇସ୍, ଗାଇସ୍, ବସୁଛେ ଗାଇସ୍, ଦେଖିପାର। ଗାଇସ୍, ଗାଇସ୍, ଦେଖିପାର ତ। ହମର କଥା ଶୁନି ପକାଲା କା ଗାଇସ୍, ହମର କଥା। ଗାଇସ୍, ହମର କଥା ଶୁନି ପକାଲେ ଭଗବାନ ଲେଖା ଲାଗୁଛେ। ଆଚ୍ଛା, ଆଶୀର୍ବାଦ ଦଉଛନ୍ ଏଇଟା, ଦେଖ। ଦେଖ। ଗାଇସ୍, ଦେଖ, ଦେଖ। ଭଗବାନ ହମର କଥା ଶୁନି ପକାଲେ ନା, ହେଁ? ଶୁନି ପକାଲେ ଲେଖା ଲାଗୁଛେ। ଶୁନି ପକାଲେ। ବାବୁ, କହୁନ୍ କହୁନ୍ ଦେଇଦେଲା ହୋ। ବୁଝିନି? ମୁଁ ଶୁନି ପକାଲେ କେଁ? ଗାଇସ୍, ଦେଖ ବା।